କୁ ସ୍ୱାଗତ ଆମର କୋଚିଂକେ। ଆଜି ଦେଖମା +2 CHSE ଆର୍ଟ୍ସର ସେକେଣ୍ଡ ଇୟରର ଏଜୁକେସନ୍। ଏଜୁକେସନରେ କାଣା ଅଛେ? ପହଲା ଚାପ୍ଟର ଅଛେ ଏଜୁକେସନ୍ ବାବଦରେ କିଏ କାଣା କହିଛନ୍। ହେଲା, ଯାହା ଆମର ଏଜୁକେଟର ମାନେ ଅଛନ୍, ସେମାନେ କାଣା କହିଛନ୍ ଆମର ଶିକ୍ଷା ବାବଦରେ, ସେ ବିଷୟରେ ଡିସ୍କସନ୍ ଅଛେ। ପହଲା ଅଛେ ଆମର ମହାତ୍ମା ଗାନ୍ଧୀ ଏଜୁକେସନ୍‌କେ ଦେଖିକରି, ଏଜୁକେସନ୍ ଉପରେ ସେ କାଣା କହିଛନ୍, କାଣା ଲେଖିଛନ୍, ଏଜୁକେସନ୍ ବିଷୟରେ କାଣା ଲକ୍ଷ୍ୟ ହେବାର କଥା, ସେ ଏଜୁକେସନ୍‌ଟା କେନ୍ ହିସାବେ ପ୍ରୟୋଗ ହେବାର କଥା, ସେ ଉପରେ ସେ ଲେଖିଛନ୍। ତ ଯିମା ଆମେ, ମହାତ୍ମା ଗାନ୍ଧୀକୁ ଆମେ ସଭେ ଜାଣିଛୁଁ, ଯେନ୍ଟା କି ଜାତିର ପିତା କହେସୁଁ। ତ ତାଙ୍କର ବିଷୟରେ ସବୁ ଛୁଆ ଦିନୁ ଲେ ଆମେ ପଢ଼ତେ ଲାଗିଛୁଁ, ତ ତାଙ୍କର ବିଷୟରେ ବେଶୀ କିଛି ଡେସ୍କ୍ରାଇବ୍ କରବାର୍ କିଛି କାଣା ଜରୁରୀ ନାନ, କାରଣ ଆମେ ସମସ୍ତେ ତାହାଙ୍କୁ ଜାଣିଛୁଁ। କିନ୍ତୁ ସେ ଏଜୁକେସନ୍ ବାବଦରେ କାଣା କହିଛନ୍, ଆଜିର କ୍ଲାସ୍‌ରେ ଦେଖମା। ହେଲା, ତ ଏଜୁକେସନାଲ ଫିଲୋସଫି ଅଫ୍ ଗାନ୍ଧୀଜୀ। ଗାନ୍ଧୀ ଏଜୁକେସନ୍‌କେ ନେଇକରି, ଶିକ୍ଷାକେ ନେଇକରି କାଣା କହିଛନ୍, ତାଙ୍କର କାଣା ଦୃଷ୍ଟି କାଣା ଏ ଶିକ୍ଷାକେ ନେଇକରି, ସେ ବିଷୟରେ ଆମେ ଆଜି ଡିସ୍କସନ୍ କର୍ମା। ଗାନ୍ଧୀଜୀ ଆମେ ସଭେ ଜାନିଛୁଁ ଆଦର୍ଶବାଦୀ ଥିଲେ, ହେଲା, ଯଥାର୍ଥବାଦୀ ଥିଲେ ଆର୍ ଶିକ୍ଷାବିତ୍ ଥିଲେ। ବୁଝିହେଲା? ଆଦର୍ଶବାଦୀ କାଣା? ସେତେବେଲେ ସୋସିଆଲ ମିଡିଆ ନା ଥାଇ, ଫେସବୁକ୍ ନା ଥାଇ, ୟୁଟ୍ୟୁବ୍ ନା ଥାଇ, ଇନଷ୍ଟାଗ୍ରାମ କିଛି ନା ଥାଇ, କିନ୍ତୁ ତାଙ୍କର ଗୁଟେ କଥାରେ ସବୁ କାଣା ଦେଶବାସୀ ତାଙ୍କର ପଛେ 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 ଯାଇକରି ମାର୍ଚ୍ଚ କରୁଥିଲେ। ତ ତାଙ୍କର ପାଖେ କେତେ ମାନେ ଜ୍ଞାନ ଥିଲା, ଆଉ ତାଙ୍କର କଥାକେ ଲୋକ୍ କେନ୍ତା କେଁ ହେଲା ଯେ ଅନୁସରଣ କରୁଥିଲେ? କାରଣ ସେ ଗୁଟେ ଆଦର୍ଶବାଦୀ ଆନ୍ ବୋଲି। ହେଲା, ତାଙ୍କର ପଏଣ୍ଟ ଅଫ୍ ଭ୍ୟୁ ଆମର୍ ଦେଶର ସ୍ୱାଧୀନତାକେ ଦେଖିକରି କାଣା ଥିଲା, ସେ କେନ୍ ହିସାବେ ଭାଷଣ ଦଉଥିଲେ, ହେଲା, ସେଥିର୍ ଲାଗି ତାହାକୁ ଆଦର୍ଶବାଦୀ କୁହାଯାଏସି। ସେଥିର୍ ଲାଗି କି ତାଙ୍କର ପଏଣ୍ଟ ଅଫ୍ ଭ୍ୟୁ ବିଭିନ୍ନ ସୋସିଆଲ ଇସ୍ୟୁଜ ଗୁଡ଼ାକରେ କାଣା ଥିଲା, ସେ ଜିନିଷ୍ ମାନେ ସେ ଲୋକଙ୍କର ନିକେ ପହଞ୍ଚଉଥିଲେ। ବୁଝିହେଲା? ତାର୍ ପରେ ଯଥାର୍ଥବାଦୀ। ଯଥାର୍ଥବାଦୀ ମାନେ କାଣା ହଉଛେ, ସେ କେହନି କଥାକେ, ଗୁଟେ କଥାକେ ଶୁନଲେ କି ସେଟାକେ ଇଜିଲି ଆକ୍ସେପ୍ଟ ନା କରୁଥାଇ, ଗ୍ରହଣ ନା କରୁଥାଇ। ସେ ତାର୍ ଭିତରେ କାରଣଟା ଖୋଜୁଥିଲେ ନା, ଆକ୍ଚୁଆଲି ଇ ଜିନିଷର କାରଣଟା କାଣା ହେ, ରୁଟ୍ କଜଟା ସେ ଖୋଜୁଥିଲେ। ବୁଝିହେଲା? ତ ଯେହେତୁ ସେ ଯଥାର୍ଥବାଦୀ ଆନ୍, ଯଥାର୍ଥଟା ଖୋଜୁଥିଲେ ସେ କୌଣସି ଇସ୍ୟୁର, ହେଲା, ତ ସେଥିର୍ ଲାଗି ତାହାକୁ କୁହାଯାଏସି ଯଥାର୍ଥବାଦୀ। ଶିକ୍ଷାବିତ୍ ଆନ୍ ଆମେ ସଭେ ଜାନିଛୁଁ। ତ ସେ ଶିକ୍ଷା ଉପରେ କାଣା କହିଛନ୍ ଦେଖ, ଇନୁ ଗୁଟେ ସେଣ୍ଟେନ୍ସଟେ ଅଛେ, "Literacy is not the end of education nor even beginning." ହେଲା, ଲିଟରେସି ବେଲେ କାଣା? ଲିଟରେସି ହଉଛେ ଯିଏ ଗୁଟେ ଭାଷାକେ ଭଲସେ କାଣା ପଢ଼ି ପାରସି ଆଉ କାଣା ଲେଖି ପାରସି। ଯେ ଭଲସେ ଲେଖି ପାରସି ଆଉ ପଢ଼ି ପାରସି ଗୁଟେ ଭାଷାକେ, ତାହାକେ କହେସୁଁ ଆମେ ଲିଟରେଟ୍। ହେଲା, ତ ଶିକ୍ଷା କାଣା କହିଛେ ଇନୁ? ଲିଟରେସି। ବୋଇଲେ ସେ ଇ ଯେନ୍ ପଢ଼ି ପାରବାର୍, ଲେଖି ପାରବାରଟା, ଯେନ୍ ଲିଟରେଟ୍ ଲୋକ୍ ଯେନ୍ କହୁଛୁଁ ଆମେ ଯାହାକେ, ଯେ ଇଜିଲି କାଣା ପଢ଼ି ପାରୁଛେ ଆଉ ଖାଲି ଲେଖି ପାରୁଛେ କୌଣସି ଭାଷା, ଗୁଟେ ଭାଷାକେ, ତାହାକେ କହିଛନ୍ ମହାତ୍ମା ଗାନ୍ଧୀ, ସେଟା ଖାଲି ସମ୍ପୂର୍ଣ୍ଣ ଏଜୁକେସନ୍ ନୁହେଁସେ। କାଣା କହିଛନ୍ ସେନୁ? Not the beginning or not the end. Education ସେନୁ ସରି ନାଇଁ ଯିବାର୍। ଖାଲି ଗୁଟେ ଭାଷା ପଢ଼ିଦେଲେ, ଲେଖିଦେଲେ ଏଜୁକେସନ୍ ସେନୁ ସରି ନାଇଁ ଯିବାର୍। ଅନେକ ଜିନିଷ୍ ଅଛେ ଏଜୁକେସନ୍। ବୁଝିହେଲା? ତ ଲିଟରେସି ଆଉ କାଣା ଆମର୍ ଏଜୁକେସନ୍‌ଟା ଦୁଇଟା ଡିଫରେଣ୍ଟ ଜିନିଷ୍ ହେ କହିଛନ୍। ବୁଝିହେଲା? ଖାଲି ଦସ୍ତଖତ ଦେଇ ଜାନମା ବୋଲି ଆମେ ଇ ପଢ଼ା ଲିଖା କହେଲେ ନା ବନେ। ପଢ଼ା ଲିଖାର ଅଲଗା ଡେଫିନେସନ୍ ସେ ଦେଇଛନ୍, ସେ ଅଲଗା ଲକ୍ଷ୍ୟ ମାନେ ଲେଖିଛନ୍, ଯେନ୍ଟା କି ଆମେ ନେକ୍ସଟ ଇହାଦେ ପଢ଼ମା। ବୁଝିହେଲା? Literacy is not the end of the education nor even the beginning. ଇଟା ଷ୍ଟାର୍ଟିଂ ନୁହେଁସେ କି ଇଟା ଏଣ୍ଡ ନୁହେଁସେ, ଇଟା କଣ୍ଟିନ୍ୟୁଅସ୍ ପ୍ରୋସେସ୍ ହେ। ବୁଝିହେଲା? ଏଜୁକେସନ୍ ଆଣ୍ଡ ଲିଟରେସିକେ କେନ୍ତା ସେ ଡିଫାଇନ୍ କରିଛନ୍ ଯେ, ସେ କହିଛନ୍, by education I mean, by education, ଶିକ୍ଷା କହିଲେ ମୁଇଁ ବୁଝେଁ କି all round drawing out of the best in child and man, ଯେନ୍ଟା କି ବଡି, ମାଇଣ୍ଡ ଆଉ ସ୍ପିରିଟ୍। ବଡି ଜାନିଛ, ଶରୀର, ଶରୀର ହେଲା, ମାଇଣ୍ଡ ହେଲା ଆମର୍ ମାଇଣ୍ଡ, ଆମେ କାଣା ଚିନ୍ତାଧାରା କରୁଛୁଁ ଯେ, ଚିନ୍ତାଧାରା କାଣା ଭାବୁଛୁଁ ଆମେ। ସ୍ପିରିଟ୍ ହେଲା ଆତ୍ମା। ତ ଏଜୁକେସନଟା କାଣା? ଇଟା ବଡିର, ଶରୀର, ଆମର୍ ମାଇଣ୍ଡ ଆଉ ଆମର୍ ସ୍ପିରିଟ ଉପରେ ଇମ୍ପାକ୍ଟଟା ପକାସି, ପ୍ରଭାବ ପକାସି, ଇମ୍ପାକ୍ଟ ପକାସି। ବୁଝିହେଲା? ଖାଲି ଆମେ ପଢ଼ି ଲିଖିଲେ ନା ହୁଏ। କାଣା କହିଛନ୍? ଟୋଟାଲ ବଡି, ମାଇଣ୍ଡ ଆଉ ସ୍ପିରିଟ ଉପରେ ଆମକୁ ସେ ପ୍ରଭାବଟା ପକାସି। ହେଲା, ହାରମୋନିୟସ ଡେଭଲପମେଣ୍ଟ, ଯେନ୍ଟା କି କୁହାହଉଛି ସମନ୍ୱିତ ଡେଭଲପମେଣ୍ଟ। ସମନ୍ୱିତ ମାନେ ସବୁ ପ୍ରକାର ମିଲାପି, ମିଶାଗୁଲା ଡେଭଲପମେଣ୍ଟ। ଆମେ ସବୁ ଜାଗାରେ ଫିଟ୍ ହେଇପାରମା, ଯଦି ଏଜୁକେସନଟା ପ୍ରପର ଆମେ ଗ୍ରହଣ କରିଥିମା ତ। ବୁଝିହେଲା? ତ ଦେଖମା, ତାଙ୍କର ଲକ୍ଷ୍ୟ ମାନେ କାଁ କାଁଟା ଦେଖମା। ଏଜୁକେସନକେ ନେଇକରି ଏଜୁକେସନର ମୂଳ ଲକ୍ଷ୍ୟ ଗୁଡ଼ାକ କାଣା ହେବାର କଥା, ଗାନ୍ଧୀଜୀ ଇନୁ ତାଙ୍କର ପଏଣ୍ଟ ଅଫ ଭ୍ୟୁ କାଣା ଦେଇଛନ୍, କାଣା ପ୍ରେସକ୍ରାଇବ କରିଛନ୍ କି ଏମ୍ସ ଅଫ ଏଜୁକେସନ, ଶିକ୍ଷାର ଲକ୍ଷ୍ୟ ମାନେ କାଁ କାଁଟା ହେବାର କଥା। ବୁଝିହେଲା? ପହଲା ଯଦି ପଢ଼ବା ତମକୁ ଲଙ୍ଗ କ୍ୱେଶ୍ଚନରେ, ଶିକ୍ଷାର ଲକ୍ଷ୍ୟ ଗାନ୍ଧୀଜୀଙ୍କ ଫିଲୋସଫି ଅନୁସାରେ କାଣା ଡେସ୍କ୍ରାଇବ କର ଯଦି ପଡ଼ଲା ବେଲେ, ପହଲା ତମକୁ ଏ ଯେନ୍ ଫାର୍ଷ୍ଟ ସ୍ଲାଇଡ ଦେଖାଲି, ମହାତ୍ମା ଗାନ୍ଧୀଙ୍କର ବିଷୟ ଦୁଇ ଲାଇନ ଲେଖବାର ଅଛେ, କୋଟେସନଟା ଲେଖବାର ଅଛେ, ଯେନ୍ଟା କି ମୁଇଁ ତମକୁ ଦେଖାଲି। ହେଲା, ତାର୍ ପରେ ଏମ୍ ଅଫ୍ ଏଜୁକେସନ୍ ଆମକୁ ପଢ଼ମା, ସେ ଜିନିଷଟା ତମେ ଲେଖବ। ତ ପହଲା ହେଲା ୟୁଟିଲାଇଟେରିଆନ ଏମ୍, ଉପଯୋଗିତାବାଦୀ ଲକ୍ଷ୍ୟ। ହେଲା, ୱାର୍ଡରୁ ତ ତମେ ଜାନି ପାରୁଥିବ ଇଥିର୍ ମିନିଂଟା କାଣା ଆଏ ଯେ। ୟୁଟିଲାଇଟେରିଆନ ଏମ୍, ଇଟା କେନୁ ଆଇଛେ? ୟୁଟିଲାଇଜ ୱାର୍ଡରୁ ଆସିଛେ। ୟୁଟିଲାଇଜ ମାନେ କାଣା? ଉପଯୋଗିତାବାଦୀ ଲକ୍ଷ୍ୟ, ଉପଯୋଗ କରବାରଟା। ଶିକ୍ଷା ଆମେ ପଢ଼ିଦେଲେ, ବିଏ, ଏମଏ ପଢ଼ିଦେଲେ, ତାର୍ ପରେ ସରି ନା ଯାଏ। ଶିକ୍ଷାର ଲକ୍ଷ୍ୟ କାଣା ହଉଛେ? ତାହାକେ ପ୍ରୟୋଗ କର୍ମା, ଉପଯୋଗ କର୍ମା। କେନ୍ ହିସାବେ ଉପଯୋଗ କର୍ମା? ଯଦି ଆମେ ପଢ଼ି ଲେଖି ସାରଲା କୌଣସି, କିନ୍ତୁ ଆମେ ଯଦି ବେକାର ହେଲା, କୌଣସି ଜବରେ କି ଅକୁପେସନରେ ଯଦି ଏନଗେଜ ନା ହେଲା, ସେ ଶିକ୍ଷାଟା ବେକାର ହେଲା। ତ ମୂଳ ଲକ୍ଷ୍ୟ କାଣା ହଉଛେ? ସେ ଶିକ୍ଷାକେ ପ୍ରୟୋଗ କର୍ମା ଆମେ। କେନ୍ ହିସାବେ ପ୍ରୟୋଗ କର୍ମା? ଆମେ ନିଜେ ଆତ୍ମନିର୍ଭରଶୀଳ ହେମା। ଆତ୍ମନିର୍ଭରଶୀଳ କେନ୍ତା ହେବା? ନିଜର୍ ଗୁଣେ ନିଜେ ଠିଆ ହେମା। ମୁଇଁ ବି ନିଜର୍ ଗୁଣେ ଠିଆ ହେଇଛେ, ତମେ ବି ହେଇଛ। କିନ୍ତୁ ପାଠ ଶାଠ ପଢ଼ି ସାରଲା ପରେ ଆତ୍ମନିର୍ଭରଶୀଳ ହେବାର ଜରୁରୀ ଏ। ସେଟା କେନ୍ ହିସାବେ ଗୁଣେ ଠିଆ ହେବାର କଥା କୁହାହେଇଛେ? ଆମେ କିଛି ରୋଜଗାର କର୍ମା, ସେଟା ଜବ୍ ମାଧ୍ୟମରେ ହଉ କି ବିଜନେସ୍ ମାଧ୍ୟମରେ ହଉ, କିଛି ଆମେ ରୋଜଗାର କର୍ମା ବେଲେ ତ ଆମେ ଆତ୍ମନିର୍ଭରଶୀଳ ହେଇପାରମା। ତ ସେ ରୋଜଗାରନୁ ଆମେ ନିଜର୍ ଲାଗି ଖାଇବାର୍ ଲାଗି କିଛି ଜିନିଷ୍ ଘିନି ପାରମା, ହେଲା, ପିନ୍ଧବାର୍ ଲାଗି କିଛି ସାର୍ଟ ପ୍ୟାଣ୍ଟ ଘିନି ପାରମା, ହେଲା, ଘରଟେ ବନେଇ ପାରମା, ଯେନ୍ଟା ମୌଳିକ ଆବଶ୍ୟକତା ଅଛେ ଜୀବନ ଯାପନ କରବାର୍ ଲାଗି, ସେ ମୌଳିକ ଆବଶ୍ୟକତାକେ ଆମେ ଫୁଲଫିଲ୍ କରି ପାରମା। ହେ ଭଳିଆ ଆମେ କାମଟେ କରବାର୍ ଅଛେ ପାଠ ପଢ଼ା ପଢ଼ି ସାରଲେ। ବୁଝିହେଲା? ତ ଶିକ୍ଷାକେ ଆମେ ଉପଯୋଗ କର୍ମା, ଯଦ୍ୱାରା ଆମେ ନିଜେ କିଛି ପଇସା ରୋଜଗାର କର୍ମା, ଆତ୍ମନିର୍ଭରଶୀଳ ହେମା। ତାର୍ ପରେ ଆମେ କାଣା, ଆମେ ନିଜେ ନିଜକେ ଯେନ୍ତା ଆଗକେ ବଢ଼େଇ ପାରମା। ବୁଝିହେଲା? ତ ଶିକ୍ଷାର ମୂଳ ଲକ୍ଷ୍ୟ, ପହଲା ଉଦ୍ଦେଶ୍ୟ ହେଲା ଉପଯୋଗିତାବାଦୀ, ହଁ, ଯେନ୍ଥିକି ଆମେ ଉପଯୋଗ କର୍ମା ଆମର୍ ଶିକ୍ଷାକେ। ପିଲାମାନେ, କେତେଟା ପିଲା ଅଛନ୍ କି ପାଠ ପଢ଼ାଟା ଖାଲି ଜବ୍ କରବାରଟା କି କିଛିଟେ କରବାରଟା ଲାଗି ନୁହେଁ ସେ ପାଠ ପଢ଼ା। ନାଇଁ, ପାଠ ପଢ଼ା ଯେହେତୁ ଆମେ ପଢ଼ିଛୁଁ, ସେଟାକେ ପ୍ରୟୋଗ କରବାର୍ କଥା। ଯଦି ପ୍ରୟୋଗ ନା କର୍ମା ବେଲେ କେନ୍ତା ହେବା? ବୁଝିହେଲା? ତ ଆମକୁ ଉପଯୋଗିତାବାଦୀଟା ଏଜୁକେସନଟା, ଆମକୁ ସେ ଲକ୍ଷ୍ୟ ଦେଇକରି ଏଜୁକେସନଟା ହେଇଥି ପଢ଼ାବାର୍ କଥା ଛୁଆକୁ। ବୁଝିହେଲା? ଇଟା ଚାଇଲ୍ଡ ଡେଭଲପମେଣ୍ଟ ଉପରେ ଏଜୁକେସନଟା ପ୍ରଭାବଟା କେନ୍ତା ପଡ଼ବା ଛୁଆକୁ, ସେ ଜିନିଷ ଉପରେ ମହାତ୍ମା ଗାନ୍ଧୀ ଫୋକସ୍ କରିଛନ୍। ବୁଝିହେଲା? ତ ସେକେଣ୍ଡ ପଏଣ୍ଟ ଯିମା, ଦ କଲଚରାଲ ଏମ୍, ସାଂସ୍କୃତିକ ଲକ୍ଷ୍ୟ। ସାଂସ୍କୃତିକ ଲକ୍ଷ୍ୟ ବେଲେ କାଣା? ଆମର୍ ଯାହା ଇଣ୍ଡିଆନ କଲଚର ଅଛେ, କାଣା ଭାରତୀୟ ସଂସ୍କୃତି ପରମ୍ପରା ଅଛେ, ସେଟା ମେଣ୍ଟେନ୍ ହଉଥିବାର କଥା। ଇଟା ନୁହେଁ ସେ କି ଆମେ ପାଠ ଶାଠ ପଢ଼ିଦେଲା, ବିଦେଶ ନୀତି ଗ୍ରହଣ କଲା, ହେଲା, ଖୁଲମ ଖୁଲ୍ଲା ସିଗାରେଟ୍ ପିଇଲା, ମଦ ପିଇଲା, ଇଟା ନୁହେଁ ସେ। ଆମର୍ଟା କାଣା ଇଣ୍ଡିଆନ କଲଚରକେ ଫଲୋ କରବାର୍ କଥା। ଯେନ୍ଟା ଇଣ୍ଡିଆନ୍ କଲଚର ଆମର୍ ଫଲୋ କରବାର୍ କଥା। ଆଉ ଆମେ କାଣା ଏନସିଏଣ୍ଟ କଷ୍ଟମ, ଏନସେଷ୍ଟର୍ସ କଷ୍ଟମ। ଏନସେଷ୍ଟର କଷ୍ଟମ ବେଲେ କାଣା? ଆମର୍ ପୂର୍ବ ପୁରୁଷ ମାନେ ଯେନ୍ ରୀତିନୀତି କରି ଆସିଛନ୍, ହେଲା, ଯେନ୍ ରୀତିନୀତି କରି ଆସିଛନ୍ ଆମର୍ ପୂର୍ବ ପୁରୁଷ ପିଢ଼ି ମାନେ, ତାହାକୁ ଅନୁସରଣ କରବାର୍ କଥା, ସେ ଅଭ୍ୟାସଟାକେ, ସେ ରୀତିନୀତିକେ ଆମେ ଫଲୋ କରବାର୍ କଥା। ଇଟା ନୁହେଁ ସେ ପାଠ ଶାଠ ପଢ଼ିଦେଲେ ଆମେ ସବୁ ସେ ଜିନିଷ୍ ଭୁଲିଯିମା, ସେଟା ଏଜୁକେସନର ଲକ୍ଷ୍ୟ ନୁହେଁସେ। ଆମକୁ କାଣା କରବାର୍ ଅଛେ? ଆମର୍ ଯେନ୍ ଇଣ୍ଡିଆନ୍ କଲଚର ଅଛେ, ଭାରତୀୟ ସଭ୍ୟତା ଅଛେ, ସେଟାକେ ମେଣ୍ଟେନ୍ କରବାର୍ ଜରୁରୀ ଆଏ। ବୁଝିହେଲା? ନେକ୍ସଟ ଯିମା ପଏଣ୍ଟ। ହଁ, ନେକ୍ସଟ ପଏଣ୍ଟ କହିଛେ ଅଲରାଉଣ୍ଡ ଡେଭଲପମେଣ୍ଟ, ସର୍ବାଙ୍ଗୀନ ଉନ୍ନତି। ସର୍ବାଙ୍ଗୀନ ଉନ୍ନତି କାଣା ଦେଖମା। ସର୍ବାଙ୍ଗୀନ ଉନ୍ନତି ମାନେ ଇଟା ନୁହେଁସେ ଯେ ଏଜୁକେସନଟା ଖାଲି ରୋଜଗାର କରିଦେମା, ହେଲା, କି ସଂସ୍କୃତିକେ ଆମର୍ ଫଲୋ କର୍ମା, ଇଟା ନୁହେଁସେ। ଆମର୍ ଯେନ୍ ପହେଲା ସ୍ଲାଇଡରୁ ବତାଲି କି ଆମର୍ ମାଇଣ୍ଡ, ହେଲା, ବଡି ଆଉ କାଣା କହେଲି, ଆମର୍ ସ୍ପିରିଟ, ଆମର୍ ଆତ୍ମା, ଇ ତିନ୍ହିଟାର୍ ଉପରେ ଏଜୁକେସନଟା ପ୍ରଭାବ ପକାସି। ବୁଝିହେଲା? ଇ ଚିତ୍ରରୁ ଦେଖ, ମାଇଣ୍ଡ, ଟୋଟାଲ ବଡି ଆଉ ଆତ୍ମା, ହେଲା, ତିନ୍ହିଥିର୍ ଉପରେ ଆମର୍ ଏଜୁକେସନର ପ୍ରଭାବଟା ପଡ଼ିଥିସି। ତ କାଣା ସର୍ବାଙ୍ଗୀନ ଉନ୍ନତି ବିକାଶ ହେଲା କି ନି ଆମର୍? ପାଠ ଶାଠ ଯଦି ପଢ଼ମା ଆଉ ଯଦି ଆମେ ବଡି ଠିକ୍ ଅଛେ ମନେ କର, କିନ୍ତୁ ଆମର୍ ଚିନ୍ତାଧାରାଟା ଯଦି ଖରାପ ହେଲା, ନେଗେଟିଭ ଆଡ଼କେ ଗଲା, ଖରାପ ଲୋକର୍ ସାଙ୍ଗେ କଥା ହେଲା, ଖରାପ ଲୋକର୍ ଚିନ୍ତାଧାରାକେ ଅନୁସରଣ କରି କରି ଆମେ କାମ କଲା, ତ ସେ ଏଜୁକେସନର କିଛି ମହତ୍ଵ ନାନ। ତ ମହତ୍ଵ କେନୁ ଅଛେ? ଯେନୁ ସର୍ବାଙ୍ଗୀନ ଉନ୍ନତି ହଉଛେ ଆମର୍ ମାଇଣ୍ଡ, ସ୍ପିରିଟ ଆଉ କାଣା ବଡି, ଇ ତିନ୍ହିଥିର୍ କମ୍ବିନେସନରେ ଏଜୁକେସନଟା ପ୍ରଭାବ ପକେଇଥିସି। ବୁଝିହେଲା? ସେଟା ଲେଖବ ତମେ, ସର୍ବାଙ୍ଗୀନ ବିକାଶରେ କାଣା ଏଜୁକେସନର ମୂଳ ଲକ୍ଷ୍ୟ ରହିଛି। ନେକ୍ସଟ ଗଲା, ଯିମା ଆମେ 4 number, preparation for complete living, ପୂର୍ଣ୍ଣାଙ୍ଗ ଜୀବନ ଯାପନ ଲକ୍ଷ୍ୟ। ଦେଖ, ପୂର୍ଣ୍ଣାଙ୍ଗ ଜୀବନ ଯାପନ ଲକ୍ଷ୍ୟ ବେଲେ କାଣା? ଆମକୁ ଏଜୁକେସନଟା ସେ ହିସାବେ ଆମେ ଛୁଆକୁ ପ୍ରିପେୟାର କରାବାର କଥା, ସେ ହିସାବେ ଛୁଆମାନକୁ ଶିକ୍ଷା ଦେବାର କଥା କି କମ୍ପ୍ଲିଟ ଲିଭିଂ। କମ୍ପ୍ଲିଟ ଲିଭିଂ ବେଲେ କାଣା ଜାନିଛ? ଆଜକାଲି ଦୁନିଆରେ ବହୁତ କମ୍ପ୍ଲେକ୍ସ ଦୁନିଆ ଏ, ବହୁତ ଇସ୍ୟୁ ମାନେ ହଉଛେ, ବହୁତ ଘଟଣା ଦୁର୍ଘଟଣା ହଉଛେ। ମେଟ୍ରିକରେ ଫେଲ୍ ହେଇଗଲା କି ଭଲ୍ ମାର୍କ ନାଇଁ ଆନଲା, ମନ ଦୁଃଖ ହଉଛନ୍, କେତେ ଛୁଆ ସୁସାଇଡ୍ କରି ଦଉଛନ୍, ହେଲା, କି +2ରେ ଖରାପ ରିଜଲ୍ଟ ହେଲା, ଘରେ ଗାଏଲ୍ ଦଉଛନ୍, କି ସୋସିଆଲ ମିଡିଆରେ କିଛି ଆସଲା, ସେଥି ଆମେ ଅନୁସରଣ କରୁଛୁଁ, ଖରାପ ଜିନିଷ ଆଡ଼କେ। ବହୁତ କମ୍ପ୍ଲେକ୍ସ ଦୁନିଆ ଏ ଇହାଦେ। ସେ କମ୍ପ୍ଲେକ୍ସ ଦୁନିଆରେ ଯାହା ବି ଇସ୍ୟୁସ୍ ମାନେ ଆଉଛେ, ଇସ୍ୟୁ ଆଉଛେ, ପ୍ରୋବ୍ଲେମ୍ ଆଉଛେ, ଜୀବନଟେ ଜିମା ବେଲେ ତ ପ୍ରୋବ୍ଲେମ୍ ତ ହେବା ନା, ନାଇଁ ହେଲେ କାଏଁ ଜୀବନ? ତ ପ୍ରୋବ୍ଲେମ୍ ଯେନ୍ଟା କ୍ରିଏଟ୍ ହଉଛେ, ଇସ୍ୟୁଜ୍ ମାନେ ହଉଛେ, ତାହାକେ ସଲ୍ଭ କରବାର୍ କେପାବିଲିଟିଟା ଛୁଆକୁ ଏଭୁଲେ ଦରକାର। ଛୁଆ ଯଦି ପାଠ ପଢ଼ି ଯାଉଛେ, ଛୁଆକେ ସେ ହିସାବେ ତାହାକେ ବିଲ୍ଡ ଅପ୍ କରାବାର୍ କଥା କି ସେ ତାର୍ ଲାଇଫରେ ଯାହା ବି ଇସ୍ୟୁଜ୍ ଆସୁ, ପ୍ରୋବ୍ଲେମ୍ ଆସୁ, ନିଜେ ସେଟାକେ ସଲ୍ଭ କରିପାରୁ ବେଲେ ତ ସେ କମ୍ପ୍ଲିଟ ଲିଭିଂ ହେବା, ନାହେଲେ ହେଇପାରବା କେଁ? ଦେଖ, ଇନୁ ଛୁଆମାନେ ଯେନ୍ତା ନିଜର ପ୍ରୋବ୍ଲେମକେ ଇନୁ କାଣା ଆକ୍ଟିଭିଟିଜ୍ ମାଧ୍ୟମରେ ସେଟା ସଲ୍ଭ କରୁଛନ୍। ବୁଝିଲା? ତ ଛୁଆମାନେ ଯେତେବେଲେ ଏଜୁକେସନ୍ ପାଠ ପଢ଼ବାର୍ ଲାଗି ଯାଉଛନ୍, ଛୁଆମାନଙ୍କୁ ସେ ଭଳିଆ ଫ୍ରିଡମ୍ ଦେବାର୍ କଥା କି କିଛି ବି ଇସ୍ୟୁ ଆସୁ, ସେମାନେ ଆଗକେ କାଣା ନିଜେ ଟ୍ୟାକେଲ୍ କରିପାରବେ ଆଉ ପ୍ରୋବ୍ଲେମକେ ସଲ୍ଭ କରିପାରବେ। ସେଟା ହଉଛେ କମ୍ପ୍ଲିଟ ଲିଭିଂ। ଏଜୁକେସନର 4 ନମ୍ବର ଲକ୍ଷ୍ୟ ହେଲା, ଆମେ ଛୁଆମାନଙ୍କୁ ସେ ହିସାବେ ପ୍ରିପେୟାର କର୍ମା କି କମ୍ପ୍ଲିଟ ଲିଭିଂ, ସେମାନେ ପୂର୍ଣ୍ଣାଙ୍ଗ ଜୀବନ ଯାପନ କରିପାରବେ। ହେଲା, ନେକ୍ସଟ ଯିମା ଆମେ କ୍ୟାରେକ୍ଟର ବିଲ୍ଡିଂ। ଇମ୍ପୋର୍ଟାଣ୍ଟ ପଏଣ୍ଟ ହଉଛେ ଏଜୁକେସନର କ୍ୟାରେକ୍ଟର ବିଲ୍ଡିଂ। ଜାନିଛୁଁ, କ୍ୟାରେକ୍ଟର ସାର୍ଟିଫିକେଟ ଆମକୁ ମିଲିଥିସି। କାଣା? କ୍ୟାରେକ୍ଟର ମାନେ ହଉଛେ, ଇଟା ନୁହେଁସେ କି ସକାଲର 5 ବଜେନୁ ଉଠିକରି ବ୍ରଶ୍ ଫ୍ରଶ୍ କରି କରି, ମହାପ୍ରଭୁଙ୍କୁ ପୂଜା କରି କରି, ମୁଡ଼ିଆ ମାରି କରି ନିଜର୍ ହୋମୱାର୍କ କର୍ମା, ସ୍କୁଲ ଯିମା ଠିକ୍ ଟାଇମରେ, ସେଟା ଡିସିପ୍ଲିନ୍ ହେଇପାରେ, କିନ୍ତୁ କେଭେ ବି ସେଟା କ୍ୟାରେକ୍ଟର ନୁହେଁସି। ଭଲ୍ କ୍ୟାରେକ୍ଟର କାଣା ଏ? ଦେଖ, କାଇଣ୍ଡନେସ୍। କ୍ୟାରେକ୍ଟର ବିଲ୍ଡିଂ କାଣା? କାଇଣ୍ଡନେସ୍ ଗୁଟେ ଉପାଦାନ ହଉଛେ କ୍ୟାରେକ୍ଟର ବିଲ୍ଡିଂର, କାଇଣ୍ଡନେସ୍। ମାନେ ଆମର୍ ଦୟା ହେବାର୍ କଥା, ଲୋକଙ୍କର ଉପରେ ଦୟା ହେବାର୍ କଥା। ପାଠ୍ ସାଠ୍ ପଢ଼ିଦେମା, ଲୋକକୁ କୁକୁର୍ ମାକର୍ ଭଲିଆ ଦେଖମା, ମୁଇଁ ବଡ଼୍ ପୋଷ୍ଟଟେ ପାଇଗଲି, ମୁଇଁ IAS ହେଇଗଲି, OAS ହେଇଗଲି, ଲେକିନ୍ କୁକୁର୍ ମାକର୍ ଭଲିଆ ଯଦି ଲୋକକୁ ଦେମା, ଆମର୍ ବ୍ୟବହାର୍ ପାତି ଯଦି ଠିକ୍ ନା ରହେ, କାଇଣ୍ଡନେସ୍, ଦୟା ଭାବ୍ ଯଦି ନାନ, ବେଲେ ସେନୁ କ୍ୟାରେକ୍ଟର ବିଲ୍ଡିଂ, ଆମର୍ କ୍ୟାରେକ୍ଟର ଠିକ୍ ନୁହେଁସି। ବୁଝିହେଲା? ତ ଏଜୁକେସନଟା କାଣା କରିଥିସି ଆମକୁ? ଏଜୁକେସନ ଥ୍ରୋନୁ ଆମେ କାଣା ଶିଖବାର୍ ଦରକାର ହେ? ଆମେ ଦୟା ଭାବ୍ ଦେଖାବାର୍ କଥା ଲୋକକୁ। ଅନେଷ୍ଟି। ଅନେଷ୍ଟି କାଣା? ସତ୍ୟତା, ଯେନ୍ଟା ଠିକ୍ ହେ, ଠିକ୍ ହେ, ଭୁଲଟା ଭୁଲ ହେ, ଅନେଷ୍ଟ ରହେବାର୍ କଥା। ବୁଝିହେଲା? ତାରପରେ ରେସ୍ପନ୍ସିବିଲିଟି ହେଲା। ରେସ୍ପନ୍ସିବିଲିଟି ମାନେ ଯାହା ବି ଆମର୍ ଘରର୍ ହଉ କି ସମାଜର ହଉ, ଆମେ ରେସ୍ପନ୍ସିବୁଲ୍ ହେବାର୍ କଥା। ହେନ୍ତା ଅଲସୁଆ ହେଇକରି ପଡ଼ି ରହେଲେ ନା ହୁଏ। ଆମେ କାଣା କର୍ମା, ଆମର୍ ରେସ୍ପନ୍ସିବିଲିଟି ଆମେ ନିଜେ ନେବାର୍କେ ପଡ଼ବା। ଯେତେବେଲ୍ ତକ୍ ବର୍ଡନ ଆମର୍ ଉପରେ ନା ପଡ଼ବା, ଆମେ ରେସ୍ପନ୍ସିବିଲିଟି ନା ନେଇଥାଉ। ତ ସେ ରେସ୍ପନ୍ସିବିଲିଟିର ଅପରଚ୍ୟୁନିଟିଟା ଆମେ ଖୁଜବାର୍ କଥା। ବୁଝିହେଲା? କି ଇ କାମଟା ମୁଇଁ କର୍ମି, ସେ କାମଟା ମୁଇଁ କର୍ମି। ସେ ରେସ୍ପନ୍ସିବିଲିଟି ଯଦି ନେମା ଆମେ, କ୍ୟାରେକ୍ଟର ବିଲ୍ଡିଂ ଆମର୍ ଆପେ ଆପ୍ ହେତେଲ୍ ଯିବା। ବୁଝି ହଉଛେ? ତାରପରେ ହେଲା ଇଣ୍ଟିଗ୍ରିଟି। ସମସ୍ତଙ୍କର ସାଙ୍ଗେ ମିଲିମିଶି କରି ରହେମା। ଇଟା ନୁହେଁସି କି ଭାଗ, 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 ଭାଗ ହେଇଯିମା। ନାଇଁ, ମିଲିମିଶି କରି ସଭେ ଆମେ ମିଶି କରି ଚଲମା। ବୁଝିହେଲା? ଇଟା କ୍ୟାରେକ୍ଟର ବିଲ୍ଡିଂର ଉପାଦାନ ମାନେ ମୁଇଁ ତମକୁ ବତଉଛେଁ। କେନ୍ କେନ୍ ଜିନିଷ୍ ମାନେ ତମେ ମେଣ୍ଟେନ୍ କରବ ଯେ ତମର କ୍ୟାରେକ୍ଟର ବିଲ୍ଡିଂ, ପର୍ସନାଲିଟି। କ୍ୟାରେକ୍ଟର ବିଲ୍ଡିଂଟା କାଣା? ଗୁଟେ ତମର ବ୍ୟକ୍ତିତ୍ୱକେ ସେଟା ରିଫ୍ଲେକ୍ଟ କରବା, ଦେଖାବା ସମକୁ, ବାহ, ଆଉଛେ ରେ ପିଲାଟେ, ଇତାର ଇଣ୍ଟିଗ୍ରିଟି ଅଛେ, କାଇଣ୍ଡନେସ୍ ଅଛେ, ରେସ୍ପନ୍ସିବୁଲ୍ ଏ, ଇ ସବୁ ଜିନିଷ୍ ମାନେ, ଗୁଣ ମାନେ ଥିବାର୍ କଥା। ହେଲା, ରେସ୍ପେକ୍ଟ। ରେସ୍ପେକ୍ଟ, ଆମେ ଯେତେବେଲେ, ଆମକୁ କିଏ ରେସ୍ପେକ୍ଟ ଦେବା? ଯେତେବେଲେ ଆମେ ଜଣେକେ ରେସ୍ପେକ୍ଟ ଦେଇଥିମା। ଆମେ ଯଦି ଅଲଗା ଲୋକକୁ ରେସ୍ପେକ୍ଟ ଦେଇ ନା ଜାନି, ତ ତାର୍ ରିଟର୍ଣ୍ଣରେ ଆମକୁ ବି ରେସ୍ପେକ୍ଟ ନା ମିଲେ। ତ ଆମର୍ ମୂଳ ଦାୟିତ୍ୱ କାଣା ହେ? ଲୋକଙ୍କୁ ଆମେ ରେସ୍ପେକ୍ଟ ଦେମା, ତାଙ୍କର୍ କଥାକେ ଶୁନମା, ତାଙ୍କର୍ କଥାକେ ଆମେ ଗୁରୁତ୍ୱ ଦେମା, ହେଲା, ମାନମା ସେମାନଙ୍କୁ, ସେଟା ହଉଛେ ରେସ୍ପେକ୍ଟ। ତ ଇ ସବୁ କିଛିଟା ଆଉ ବି ଅଛେ କ୍ୟାରେକ୍ଟର ବିଲ୍ଡିଂ ଉପରେ, ଯଦି ମୁଇଁ କହେମି ଦିନ ପାଇଯିବା, କିନ୍ତୁ ତମେ ଜାନିଥ, ଗୁଟେ ସୁନ୍ଦର ବ୍ୟକ୍ତିତ୍ୱ ହେବାର୍ ଲାଗି ଚରିତ୍ର ଗଠନ ବହୁତ ନିହାତି ଦରକାର ହେ। ସେ ଚରିତ୍ର ଗଠନରେ ଏଜୁକେସନ ମୁଖ୍ୟ ଭୂମିକା, ମାନେ ମେନ୍ ରୋଲ୍ ପ୍ଲେ କରିଥିସି। ସେ ଚରିତ୍ର ଗଠନରେ ଇ ସବୁ ଉପାଦାନ ମାନେ ଅଛେ। ତ ଆମକୁ ଚରିତ୍ର ଗଠନ ଲାଗି ହେଲେ ଇ ସବୁ ଜିନିଷ୍ ମାନକୁ ଆମକୁ ନିଜର ଭିତରେ ଡେଭଲପ୍ କରବାର୍କେ ପଡ଼ବା। ବୁଝିହେଲା? ନେକ୍ସଟ ପଏଣ୍ଟ ହେଲା ଟ୍ରେନିଂ ଫର୍ ସିଟିଜେନସିପ୍, ନାଗରିକ ପ୍ରଶିକ୍ଷଣ। ଏଜୁକେସନଟା କାଣା କରସି? ଶିକ୍ଷାଟା କାଣା? ଗୁଟେ ଭବିଷ୍ୟତରେ ତମମାନଙ୍କୁ ଇହାଦେ +2 ପଢୁଛ, 17-18 ବରଷ ହଉଥିବା, ଯେତେବେଲେ 18 ବରଷ କମ୍ପ୍ଲିଟ ହେଇଯିବା, ତମେ ଗୁଟେ ଆମର ଭାରତର ନାଗରିକ ହେବ। ହେଲା, ତ ଇ ଚାପ୍ଟର ମାନେ ତମକୁ ପଢ଼ାବାର କାଏଁ ଆବଶ୍ୟକତା ଅଛେ? କାରଣ ତମେ ନାଗରିକ ହେବାର୍କେ ଯାଉଛ, ଆଉ ସିଲାବସ୍ ବି ଚାହୁଁଛେ କି ନାଇଁ, ଇ ପିଲା ଯେନ୍ ନାଗରିକ ହେବାର୍କେ ଯାଉଛେ, ଭବିଷ୍ୟତରେ ବଢ଼ିଆ ନାଗରିକଟେ ହଉ। ବୁଝିହେଲା? ସେ କାଣା କରୁ? ଡ୍ୟୁଟି, ନିଜର କର୍ତ୍ତବ୍ୟ ଆଉ ନିଜର କାଣା ଦାୟିତ୍ୱକେ ଠିକ୍ ସେ ତୁଲୁ। ଦେଖ, ଇଟା କେଜି ତକଡ଼ି ଥି ସମାନ ଆକାରରେ ଅଛି। ଯେନ୍ ମାନେ ନାଇଁ, ଇଟା ମୋର୍ ଅଧିକାର ହେ, ଇଟା ମୁଇଁ ପାଇବାର କଥା, ସେଟା ମୋର୍ ଅଧିକାର, ଖାଲି ଅଧିକାରକେ ଆଜକାଲି ସିଟିଜେନ ମାନେ ବେଶୀ ଗୁରୁତ୍ୱ ଦଉଛନ୍, କିନ୍ତୁ ନିଜର ନ୍ୟାସନାଲ ଡ୍ୟୁଟି ଯେନ୍ଟା ଅଛି, ନିଜର କର୍ତ୍ତବ୍ୟ କେନ୍ଟା ହେ, ସେଟାକେ ଲୋକ୍ ଭୁଲି ଯାଉଛନ୍। ତ ଏନ୍ତା ନାଗରିକ ଦରକାର ଯେନ୍ଟା କି ସେ ଡ୍ୟୁଟିଜ ଆଉ ରାଇଟ୍ସକେ ସମାନ ସମତୁଲ୍ୟ କରି କରି ସେ ଚଲବା। ତାହାକେ ଅଧିକାର ବି ଦରକାର ଆଉ ତାପନେ ସେ ପ୍ରକାର କର୍ତ୍ତବ୍ୟ ବି କରବାର କଥା ସମାଜ ଆଡ଼କେ। ବୁଝିହେଲା? ତ ଆମକୁ ଏଜୁକେସନଟା କାଣା ଶିଖାବାର କଥା? ଏଜୁକେସନଟା ଆମକୁ ଆମର୍ ସମାଜ ପ୍ରତି ଆମର୍ କେଁ ଦାୟିତ୍ୱ ଅଛି, ସେ ଜିନିଷଟା ଶିଖାବାର କଥା। ହେଲେ ତ ଆମେ ଭଲ୍ ନାଗରିକଟେ ହେଇପାରମା। କାଏଲ୍ ଯଦି କେନ୍ ନେତା ମନ୍ତ୍ରୀ ଆସବେ ଆମର୍ ନିକେ ଆଉ ମତେ ଭୋଟ ଦେବୁ, ତୋତେ 500 ଟଙ୍କା ଦେମି କି ଚିକେନ ଖୁଆମି କହେବେ ବେଲେ ସାଙ୍ଗେ ସାଙ୍ଗେ ତାହାକେ ଭୋଟ ଦେବେ? ନାଇଁ, ସେ ଜିନିଷ ହେବାର୍ କଥା ନୁହେଁସେ। ଆମେ ଭଲ୍ ନାଗରିକ ହେବାର୍ ଲାଗି ହେଲେ ସେ ସବୁ ଜିନିଷ୍ ଆମକୁ ଆଭଏଡ୍ କରବାର୍‌କେ ପଡ଼ବା। ତ ଏଜୁକେସନ୍‌ର ମୂଳ ଲକ୍ଷ୍ୟ ହଉଛେ ଲୋକଙ୍କୁ, ଛୁଆମାନଙ୍କୁ କାଣା କରସି, ଗୁଟେ ଭଲ୍ ନାଗରିକ ଆଡ଼କେ ନେବାର୍ ଲାଗି ସେ ସବୁବେଲେ ଚେଷ୍ଟା କରସି। ସେ ସବୁ ଲକ୍ଷ୍ୟ ଏଜୁକେସନ୍‌ରେ ହେବାର୍ କଥା। ତ ଇଟା ହେଲା ମେନ୍ ଛଅଟା ପଏଣ୍ଟ ଯେନ୍‌ଟା କି ତମକୁ ବତାଲି। ଆଉ ଦୁଇ ଦୁଇ ତିନ୍ ଲାଇନ୍, ଦୁଇ ତିନିଟା ସେଣ୍ଟେନ୍ସ ଲେଖା ତମେ ଲେଖବ। ଇଟା ତମକୁ ଡେସ୍କ୍ରାଇବ୍ କରି କରି ବତେଇଦେଲି, ଦୁଇ ତିନିଟା ସେଣ୍ଟେନ୍ସ ଲେଖା ତମେ ଲେଖବ। ଆଉ ଇଥିର୍ ଇଂଲିଶ PDF ନୋଟ୍ସଟା ଇ ଭିଡିଓରେ ଆଟାଚ୍ ଅଛେ, ସେଟା ଯାଇକରି ତମେ ପଢ଼ି ପାରବ, କେନ୍ତା ନୋଟ୍ସ ବନା ହେଇଛେ ଦେଖି ପାରବ। ବୁଝିହେଲା? ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। Thank you.